ଇଟା ଦେଖିପାରୁଥିବ ଫ୍ରେଣ୍ଡସ୍, ଭାଜଲା ରାଇସ୍ ଅଛେ ଇନେ। ଆଉ ଇନେ ମଡ଼ାଲା ହେଇଛେ ଗୁଡ଼୍, ଗୁଡ଼୍ ପାକ୍ କରାହେବା, ତାରପରେ କାଣା ବନୁଛେ ଲାଷ୍ଟ ଯାଏ ଦେଖ। ଆଉ ଗୁଡ଼୍ ପାକ୍ ହେଇଗଲା ଫ୍ରେଣ୍ଡ, ଦେଖିପାରୁଥିବ। ଏଇଟା ଆମେ ରାଇସ୍ ଦେଉଛୁଁ ଏଛେନ୍। ହେଲା, ହେଲା, ହେଲା। ଅଫ୍ କର ଟିକେ ଅଛି। ଦେଖିପାରୁଥିବ ଫ୍ରେଣ୍ଡସ୍, ପୁରା ଲଡୁ ବନୁଛେ ଏଇଟା। ଆଉ ଫାଇନାଲି ଆମର୍ ରାସ୍ ଲଡୁ ହେଇଗଲା, ଦେଖିପାରୁଥିବ। ଏଟା କୁଲା ଥି ଆରୁ ଇନେ ଅଛେ ଥାଲି ଥି। କେନ୍ତା ସୁନ୍ଦର ଦିଶୁଛେ ଦେଖିପାରୁଥିବ। ଆରୁ ଫାଇନାଲି ଆମେ ରାସ୍ ଲଡୁ ବନେଇ ପକାଲୁ, ଆଉ ପୁଷ୍ପୁନିର୍ ଆଗରୁ ହିଁ ବନେଇ ପକାଲୁ ଆମେ। ତ ରାସ୍ ଲଡୁ ବନାବାଟା କେନ୍ତା ଲାଗଲା? ଭଲ୍ ଲାଗଲେ ଲାଇକ୍ କରବ, ଆଉ ବାଏ।